ଭଲ୍ ନି ଲାଗେ। ବିଲକୁଲ ମଜା ନାଇଁ। ବାଇଗନ୍। ଜୁହାର, ଜୟ ମା ସମଲେଇ। ତ ଇନେ ଯେନ୍ ଦେଖୁଛ, ଆମେ ଯାତ୍ରା ଦେଖବାର୍ ଲାଗି ଆସିଛୁଁ, ଆଉ ଆମେ ଧନୁ ଯାତ୍ରା ଦେଖବାର୍ ଲାଗି ଆସିଥିଲୁ। କାଏଁଯେ ବେଲେ ଇଟା ବହୁତ ଦିନର ଭିଡିଓଟେ, ଯେନ୍ଟା କି ଡର୍ପରେ ରହିଯାଇଥିଲା। ଇନକେ ଆସ୍ଲା ବାଦ୍ ପହେଲା ରେହେଟି ବସି ପକାସୁଁ। ରେହେଟିରେ ମଜା ହିଁ ନି ଲାଗ୍ସି ବିଲକୁଲ ବେଲେ ପଲେଇ ଆସୁଁ ବ୍ରେକ୍ ଡ୍ୟାନ୍ସ ବସବାର୍ ଲାଗି। ଆଉ ବ୍ରେକ୍ ଡ୍ୟାନ୍ସରେ ବସଲା ପରେ ବି ଆମକୁ ବିଲକୁଲ ବି ଭଲ୍ ନି ଲାଗୁଥିସି, ଯେହେତୁ ବ୍ରେକ୍ ଡ୍ୟାନ୍ସ ନୁ ତ ରେହେଟି ହିଁ ବେଟର୍ ଥିଲା ବୋଲି ଭାବି ପକାସୁଁ। ଲେକିନ୍ ଇନେ ଯେନ୍ ଦୁଇ ଭାଉର୍ କିନ୍ଦ୍ରାଲା ଯେ ନି କହନ, ତମେ ହିଁ ଦେଖି ପକ। ବ୍ୟାଗ୍ ହିଟି ଯିବା, ଲେକିନ୍ କିଛି ନି ଲାଗବାର୍, ଡର୍ ବି ନି ଲାଗବାର୍ ବିଲକୁଲ। ମୋର୍ ବ୍ୟାଗ୍ ହିଟି ଯିବା ଡର୍ ଲାଗୁଛି। ବ୍ୟାଗ୍ ହିଟି ଯିବା ଟିକେ। ଏନ୍ତା କିନ୍ଦ୍ରାବା କାଏଁ ଇଟା? ତାନୁ ବେଟର୍ ଥିଲା ଆକାଶ ରେହେଟି। କେତେ ଫଟୋ। ଛି। ମାଲିଆ ବସଲା। ବ୍ରେକ୍ ଡ୍ୟାନ୍ସ ନୁ ଉତିରଲା ପରେ ଭାବସୁଁ କି ଟ୍ରେନ୍ରେ ବସବାର୍ ଲାଗି। ଆଉ ଆମେ ଦେଖ ଇଟା ଟ୍ରେନ୍ର ପାଖେ ନ ଠିଆ ହେଇଛୁଁ। ଆଉ କିଏ କିଏ ଆସିଛୁଁ ଯେ ଦେଖି ପାରୁଥିବ। ଆଉ ଇଏ ତ ବସିକିନା ଉତରି ସାରିଲାନ ଟ୍ରେନ୍ରେ। ତାପରେ ମୁଇଁ ଆଉ ନିକି ଯାଏସୁଁ ବସି। ଟ୍ରେନ୍ ବସିକିନା ପଲେଇ ଆସୁଁ ସିଧା କଂସ ମହାରାଜର ଦରବାର ନିକେ। ଆଉ ଇନକେ ଆସ୍ଲା ପରେ ଇନେ ଗୁଟେ ନିନି ଛୁଆଟେ ଡାନ୍ସ କରୁଥିସି ଦେଖ। ଆଉ ଇନୁ କଂସ ମହାରାଜ ଖୁସ୍ ହେଇକରି ତାହାକେ ପଇସା ବି ଦେସନ୍, କେତେ ଦେସନ୍ ଯେ ତ ନି ଜାନି, ବାକି ପଇସା ବି ଦେସନ୍। ଆଉ କେତେ ମସ୍ତ ଡାନ୍ସ କରୁଥିଲା, ତ ସେ ମୋବାଇଲରେ ଦେଖି ଦେଖି ଶିଖିଥିଲା। କଂସ ମହାରାଜ ଯେତେବେଲେ ପଚରାଲେ, ସେ ନିଜେ ହିଁ ବତଉଥିଲା। ଆଉ ଆସ ଦେଖମା ନାଟକ ଟିକେ। ସୁନନ୍ତ ଗୌଡ଼। ମହାମନ୍ତ୍ରୀ! ମହାରାଜ! ଚିତାଉ ପଠନ କରିବା ମାତ୍ରକେ କୃଷ୍ଣ ବଳରାମଙ୍କୁ ପ୍ରେରଣ କରିବ ଗୋପରୁ ମଥୁରା। ଆଉ ଇଟା ଥିଲା ଗୁଲାମାଲର ଧନୁଯାତ୍ରା। ଯେ ଯେ ଦେଖି ଆସିଥିଲ ହେଲେ କମେଣ୍ଟରେ ବତେଇଦବ। ଆଜିର ଭିଡିଓ ଏତ୍କିରେ ରହିଲି, ମିଲମା ନେକ୍ସଟ ଭିଡିଓରେ, ବାଏ।